ହାଏ ସାଙ୍ଗମାନେ, ଆମେ ଯାଉଛୁଁ ପିଲେ ଆମ୍ ଖାଇ। ଆମ୍ ଖାଇ ଗଲା ବେଲେ ରେଲୱେ ଗେଟ୍ ଦେଇକରି ଯିବାର୍ ଲାଗି ପଡ଼୍ସି, ତ ଗେଟ୍ ଦେଖନୁ ଯେ ନାଇଁ ପଡ଼ିଥାଇ। ବେଲେ ଆମେ ଖୁସ୍ ହେଇଗନୁ, କାଏଁ ଯେ କି ପିଲେମାନେ ଜାନିଛ, ଗେଟ୍ ପଡ଼ିଥିଲେ ଲେଟ୍ ହେଇଥିତା ନା, ହେଥିର୍ ଲାଗି। ଦେଖନୁ ଯେ ପାରିକି ଫିର୍ ବାଦଲ୍ ହେଇଗଲା ଆଉ ମେଘ କଲା ହେଇକରି ରାସ୍ତା ବି ଛିନା ହେଇଗଲା। ଆମ୍ ଖାଇ ଯାଇ ନି ପାରୁନ ବୋଲି ମନ୍ ଦୁଃଖ କରିନେଇଥିନୁ ନ। ବାକି କାଣା ହେଲା ଯେ ଫିର୍ ପାରକେ ଖରା କରିଗଲା। ଇଟା ଦେଖିକରି ଆମେ ଫିର୍ ପାରକେ ଖୁସ୍ ହେଇଗନୁ। ଇମାନେ ଯେନ୍ତା ଆମ୍ ଗଛ୍କେ ଦେଖଲେ ନର୍ଦି ନର୍ଦି ଆମ୍ ଗଛ୍ ତଲକେ ପଲାଲେ, ତାକର୍ ପଛେ ପଛେ ମୁଇଁ ବି ନର୍ଦିନି। ଦେଖନୁ ଯେ ତ ଆମ୍ ବହୁତଟେ ଥିଲା, ଆମ୍ ତାପରେ ତୁଲବାର୍ ଲାଗି ଆମ୍ ଗଛ୍ ତଲକେ ପଲେଇଗନୁ। ଇ ମତେ କହେଲା କି ଆଲୁ ଆମ୍ ଦେଖ ବଏଲା। ଦେଖ ପିଲେ ଆଲୁ ଆମ୍, ଆଲୁ ଆମ୍କେ ଝାରବାର୍ ଲାଗି ଚାହେନୁ ଯେ ବାଡ଼ି ପଛରେ ଭାଙ୍ଗିଗଲା, ଆଲୁ ଆମ୍ ନି ପଡ଼ଲା, ବାକି ଅଲଗା ଆମ୍ ମାନେ ପଡ଼ଲା। ବେଲେ ଆମେ ତାହାକେ କହେନୁ ଆଲୁ ଆମ୍ ନି ଖା ନ, ସାଧା ଆମ୍ ଖା ବୋଲି। ଆମ୍ ଯେନ୍ତା ଖାଏମୁ ବୋଲି ଭାବନୁ, ନୁନ୍ ମିର୍ଚା ଟିକେ ହେଇଥିଲେ ଟେଷ୍ଟ ଲାଗିଥିତା ବୋଲଥିନୁ, ଆରୁ ଇ କହେଲା, ଦେଖ, ମୁଇଁ ତ ଆନିଥିନି। ମୁଇଁ ଆନିଛେଁ ବଏଲା। ବେଲେ କାଣା, ନୁନ୍ ମିର୍ଚା ବାହାର୍ କରାନୁ, ଆମ୍ ସାଙ୍ଗେ ମିଶେଇ କନା ଖାଏନୁ, ବହୁତ ଟେଷ୍ଟ ଲାଗଲା। ଖାଇ ଖୁଆ ଦେନୁ, ଆଉ ଯାଏସୁଁ ନରେ ବୁଆ ବଏନୁ। କାଏଁ ଯେ ପିଲେମାନେ ଜାନିଛ, ପବନ ଧୁକା କରୁଥିଲା ବେଲେ ପାଏନ୍ ବର୍ଷା ବର୍ଷି ହେବା ବୋଲି ଘରକେ ଜଲ୍ଦି ଯାଏସୁଁ ବଏନୁ। ଆଏଲା ବେଲେ ଏଇ ଦୁହି ଲୋକ ମାର୍ ଲାଗୁଥିଲେ ଡାଲ୍ ଧରି କରି। ତାପରେ ଇ କହୁଛେ, ମୁଇଁ ଯାଉଛେଁ ଏକ୍ଲା, ଏତେ ଆମ୍କେ ଘରକେ ନେମି ବୋଲୁଥିଲା, ନର୍ଦି ନର୍ଦି ଆସୁଥିଲା। ବାକି ଥକି ପଡ଼ଲା ଆର୍ ବସି ପଡ଼ଲା। ତାପରେ କାଣା, ପଲେଇ ଆସୁଥିନୁ ଆର୍ ଦେଖନୁ ଯେ ଗେଟ୍ ପଡ଼ିଥିଲା ଟ୍ରେନ୍ ଆସ୍ବାର୍ ଲାଗି। ଟ୍ରେନ୍ ଆସ୍ଲା, ଟାଟା ପିଲେ, ବାଏ ବାଏ, ଆଉ ଗୁଟେ ଭିଡିଓରେ ଦେଖା ହେମା।